Hello guys, welcome back to another new vlog. ଆଉ କେନ୍ତା ଅଛ ସବେ? I Hope ସବେ ଭଲ୍ ଥିବ। ଆମେ ବି ଭଲ୍ ଅଛୁ ଆଉ ଏନ୍ଜୟ ବି କରୁଛୁ। ତ ଆଜିର ଇ ଭ୍ଲଗ ଭିଡିଓଟା ବହୁତ ହି ୟୁନିକ୍ ହେବା। କାଏଁଥି ଲାଗି ବୋଇଲେ ଏଇଟା ଦଶହରା ଚାଲିଛେ, ମା ଦୁର୍ଗା ବିଜେ କରିଛନ୍। ବହୁତ ଜାଗାରେ ବହୁତ ସାରା ବହୁତ ଭଲ୍ ଭଲ୍ ମେଢ଼ ବନା ହେଇଛେ, ବହୁତ ଜାଗାରେ ବହୁତ ସାରା ଭଲ୍ ଭଲ୍ ପ୍ରୋଗ୍ରାମ ଚାଲିଛେ। ତ ଆଜିର ଭିଡିଓରେ ଆମେ ଯିମା କର୍ଲାମୁଣ୍ଡା ଦୁର୍ଗା ପୂଜା, ସେନେ କାଣା ଚାଲିଛେ ଦେଖମା। ତାର ପରେ ପରେ ଯିମା ବେଲଗାଁ ଦୁର୍ଗା ପୂଜା, ସେନେ ବି କାଣା ଚାଲିଛେ ଦେଖମା। ତାର ପରେ ପରେ ଯିମା ସଇଁତଲା ଦୁର୍ଗା ପୂଜା, ସେନେ କାଣା ଚାଲିଛେ ସବୁ ଦେଖମା। ତାର ପରେ ପରେ ଯିମା ତୁସୁରା ମା ସମଲେଇଙ୍କର ପୂଜା, ସେନେ କାଣା ଚାଲିଛେ ଦେଖମା। ତାର ପରେ ପରେ ଫିରମା ଫେର୍ ରିଷିଟାକେ। ତ ଇ ଭ୍ଲଗ ଭିଡିଓଟା ବହୁତ ହି ୟୁନିକ୍ ହେବା, ତ ଭିଡିଓକେ ଲାଷ୍ଟ ତକ୍ ଦେଖ। କେନ୍ ଜାଗାରେ କେନ୍ତା ଚାଲିଛେ ପୂଜା ଇ ଭିଡିଓରେ ତମେ ଦେଖବ। ତ ଭିଡିଓକେ ଲାଷ୍ଟ ତକ୍ ଦେଖ, ଭିଡିଓ ଭଲ୍ ଲାଗଲେ ପ୍ଲିଜ ଲାଇକ୍, ସେୟାର, ସବସ୍କ୍ରାଇବ। ତ ଆଜିର ଭ୍ଲଗ ଭିଡିଓକେ ଇନୁ ଷ୍ଟାର୍ଟ କରମା। ମୋର୍ ସାଙ୍ଗେ ଆଜି ଅଛନ୍ ଆଲୋକ ଆଣ୍ଡ ପିଣ୍ଟୁ। Let's go. ପହଞ୍ଚି ଯାଇଛୁଁ କର୍ଲାମୁଣ୍ଡା ଦୁର୍ଗା ପୂଜାକେ। ଆଉ ବ୍ୟାକ୍ ସାଇଡ୍ରେ ମେଢ଼, ଯେନ୍ଟା କି ଏଣ୍ଟ୍ରି ଗେଟ୍, ଭିତରକେ ଯିମା, ଦେଖାମି ଏନେ କାଣା ସବୁ ଚାଲିଛେ, ଚାଲ। କର୍ଲାମୁଣ୍ଡା ଦୁର୍ଗା ପୂଜାରେ ଚାଲିଛେ ପ୍ରବଚନ, ବହୁତ ଭିଡ଼ ଅଛନ୍ ପୁରା ଇନେ। ଆଉ ଏବେ ଯିମା ବେଲଗାଁକେ, let's go. Show guys, ଏବେ ପହଞ୍ଚିଛୁ ଆମେ ବେଲଗାଁକେ। ବ୍ୟାକ୍ ସାଇଡ୍ ଅଛେ ମେଢ଼, ଇନେ କେନ୍ତା ଚାଲିଛେ ପୂଜା, ଚାଲ ଆମେ ବ୍ୟାକ୍ କ୍ୟାମେରାରେ ତମକେ ଦେଖଉଛେଁ। ଏବେ ଆମେ ଅଛୁଁ ବେଲଗାଁରେ, ତମେ ଦେଖିପାରୁଥିବ ବ୍ୟାକ୍ ସାଇଡ୍ରେ ମା କେତେ ସୁନ୍ଦର ଲାଗୁଛନ୍। ତ ଏବେ ଯିମା ସଇଁତଲାକେ, ଚାଲ। ସୋ ଗାଇସ୍, ଫାଇନାଲି ଆମେ ପହଞ୍ଚି ଯାଇଛୁଁ ସଇଁତଲାକେ। ଆଉ ତମେ ବ୍ୟାକ୍ ସାଇଡ୍ ଦେଖିପାରୁଥିବ, ଇନର ମେଢ଼ ବହୁତ ସୁନ୍ଦର ଲାଗୁଛେ, ପୁରା ମାଇଣ୍ଡ ବ୍ଲୋଇଂ ଅଛେ। ଚାଲ, ମୁଇଁ ବ୍ୟାକ୍ କ୍ୟାମେରା ଦେଖଉଛେ ଇନେ କେନ୍ତା ସବୁ ଚାଲିଛେ କାଣା। ତ ଗାଇସ୍, ଫାଇନାଲି ଇନର୍ ପୂଜା ତ ସରିଗଲା, ଆମେ ଲେଟ୍ରେ ପହଞ୍ଚିନୁ। ଗାଇସ୍, ଏବେ ପହଞ୍ଚି ଯାଇଛୁ ଆମେ ତୁସରା ସମଲେଇ ମନ୍ଦିରକେ। ବ୍ୟାକ୍ ସାଇଡ୍‌ରେ ମନ୍ଦିର ଅଛେ, ଚାଲ ଦେଖମା। ଫାଇନାଲି ପହଞ୍ଚି ଯାଇଛୁ ଡାହିମାଲ ଦୁର୍ଗା ପୂଜାକେ। ତ ବ୍ୟାକ୍ କ୍ୟାମେରାରେ ମୁଇଁ ଦେଖଉଛେ ଏନେ କେନ୍ତା କାଣା ଚାଲିଛେ। ବହୁତ ସୁନ୍ଦର ହେଇଛେ, ଦେଖିପାରୁଥିବ। ଆଉ ଡାହିମାଲକେ ଆସୁ ଆସୁ ପୁରାପୁରି ରାଏତ ହେଇଗଲା। ଆଉ ଆଜି ତ ଆମର୍ 160 କିଲୋମିଟର ଜର୍ଣ୍ଣି ଥିଲା। ତ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ। ଆଉ କେନ୍ ଜାଗାଟା ବହୁତ ଭଲ୍ ଲାଗଲା, କମେଣ୍ଟ କରବ। ଲାଷ୍ଟରେ ଆମେ ପହଞ୍ଚି ଯାଇଛୁଁ ରିଷିଡ଼ାକେ। ଇନେ କେନ୍ତା ଚାଲିଛେ ପୂଜା, ଚାଲ ମୁଇଁ ତମକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ଏଇ ଯୁଦ୍ଧ ସେନାପତି ଯିବାରେ ତ ଆଜି ଚକ୍ରାନ୍ତ କରିছে ନା? କଣ? ରାଜା କଣ ନିହତ ହୋଇଛନ୍ତି? ହଁ। ଏ କଣ? ତୁମର ହସ୍ତି ମୋର ନିହତ। ଯାଅ, ଯାଅ, ଯାଅ। ସମସ୍ତେ ରାସ୍ତା ଯୋଗ୍ୟ ପଥ ନେଇତ। ସମସ୍ତେ ଆକ୍ରମଣ କରିବେ ତାହାକୁ। କେଉଁଠି ଦେଖିବ ଏଇ ଅଙ୍କୁରର କୃଷ୍ଣର ପରମ ସଂକ୍ରାନ୍ତ ମହାରାଜ। ଯାଅ, ଚତୁରଙ୍ଗ ସେନା। ହତ୍ୟା କରିବ ଯାଇ ଶ୍ରୀକୃଷ୍ଣ। ଏବେ ଯାଅ, ଗୋଟି ଗୋଟି କରି ବିନାଶ କର। ଆଜି ଆମେ ତମକୁ ନେଇକରି ଯାଇଥିନୁ ଦୁର୍ଗା ପୂଜା କେନ୍ ଜାଗାରେ କେନ୍ତା ହଉଛେ। ଆଶା କରୁଛେଁ ସବୁ ଜାଗାର ଭିଡ଼ିଓ ମୁଇଁ ତମକୁ ଦେଖେଇଛେଁ। ତ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍। ଆଉ ଇ ବ୍ଲଗ୍ ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଫେର୍ ଥରେ ଦେଖା ହେମା ଗୋଟେ ନୂଆ ବ୍ଲଗ୍ ଭିଡ଼ିଓ ନେ।